Hey everyone, welcome back my YouTube channel Sulila Topo, another vlog. ତ ଆଜିର୍ ବ୍ଲଗ୍ ଏବେରୁ ମୁଇଁ ଷ୍ଟାର୍ଟ କରୁଛେଁ। ସଖାନୁ ଯାଇଥିଲି ଡ୍ୟୁଟି, ତାରପରେ ଏବେ ଆସିକରି ମୁଇଁ ଡ୍ରେସ୍ ଫ୍ରେସ୍ ଚେଞ୍ଜ କରିକରି ଏବେ ମୁଇଁ ଆପଣମାନଙ୍କର ଲାଗି ବ୍ଲଗ୍ ହିଁ ଷ୍ଟାର୍ଟ କରୁଛେଁ। ତ ଦେଖୁଁ ଏଖେନ୍ ମୁଇଁ କାଣା କରୁଛେଁ, କାଣା ନି। ଟାଇମ୍ ହେଇଗଲାନ କେତେ? 12 ବଜେ, 12 ବାଜିଗଲାନ। ତ ଦେଖ, ମୁଇଁ ଡ୍ୟୁଟିରୁ ଆସିକରି ଫାର୍ଷ୍ଟ ଆସୁ ଆସୁ ଭାତ୍ ବସେଇ ଦେଇଛେଁ। ତାର୍ ପରେ କାଣା କାଣା କରୁଛେଁ ଆପଣମାନକେ ଦେଖାବି, ତ ଭିଡ଼ିଓ ପେ ବନେ ରହିଏ। ଦେଖ, ଇନେ ମୁଇଁ ଶାଗ୍ ଆନିଥିଲି କାଏଲ୍ ଠାନୁ, ମାନେ କାଏଲ୍, ହଁ, କାଏଲ୍ ସଖାଲୁ ହିଁ ଶାଗ୍ ଆନିଥିଲି। ତ ଯେହେତୁ କାଏଲ୍ ସଣ୍ଡେ ଥିଲା, ତ ଆମର୍ ମାଛ, ମାଂସ ସବୁ ହେନ୍ତା ହେଇଥିଲା, ତ ଶାଗ୍‌କେ କିଏ ପଚରଉଛେ? ହେଥିର୍ ଲାଗି ଶାଗ୍‌କେ ନି କରି, ହେଥିର୍ ଲାଗି ଟିକେ ଝୁରମୁରାଲା ଲେଖେ ହେଇଯାଇଛେ, ଦେଖି ପାରୁଥିବ। ତାର୍ ପରେ ଇଆଡ଼େ ଦେଖ, ମୁଇଁ ଇଟା ମାଟି ହାଣ୍ଡି ରଖିଛେଁ। ଆଉ ଯଦି ମୋର୍ ଭିଡ଼ିଓକେ ଦେଖିଛନ୍ ମାଟି ହାଣ୍ଡିର ଚିକେନ୍ କଷା, ତ ଭଲ୍ କଥା, ଆଉ ଯଦି ବି ନି ଦେଖି, ତ ମୁଇଁ କହୁଛେଁ, ମାନେ ଭିଡ଼ିଓକେ ଯାଇକିରି ଦେଖି ପକାବ। ମୁଇଁ ତଲେ ଡେସ୍କ୍ରିପସନ୍‌କେ ଦେଇଦେବି, ମାଟି ହାଣ୍ଡିର ଚିକେନ୍ ରେସିପି ଡେସ୍କ୍ରିପସନ୍ ଦେଇଦେବି। କାଣା କାଣା କହୁଛେଁ ଯେ ମୁଇଁ ନିଜେ ବି ଜାନି ନି ପାରବାର୍। ସୋ ଦେଖ, ମୁଇଁ ଏଖେନ୍ ଇଟାକେ ରୋଷେଇ କରିବି। ଇଟା କାଏଁ ପତର୍ ଏ ଯେ ତ ଭଲସେ ଚିହ୍ନି ପାରୁଥିବ, କୁବି ପତର୍, ଫୁଲକୁବି ପତର୍, ଆମର୍ ଆଡ଼େ ଡାଡୁମ୍ ପତର୍ କହେସନ୍। ଆଉ ଇଟାକେ ତମର୍ ଆଡ଼େ କାଣା କାଣା କହେସନ୍, ହେଟା ମାନେ କମେଣ୍ଟ କରିକିରି ବତାବ। ଆଉ ଇଟାକେ ଖାଏସନ୍ କି ନି, ତମର୍ ଆଡ଼େ ଫୁଲକୁବି ପତର୍‌କେ ଖାଏସନ୍ କି ନି, ହେଟା ବି ବତାବ। ଆମର୍ ଆଡ଼େ ତ ଧୁମ୍ ଖାଏସନ୍, ଥଣ୍ଡା ମାସ୍ ଆଇଲେ ବହୁତ ଭଲ୍ ଲାଗ୍ସି କହିକିରି ସଭେ ପୁରା ଏନ୍ତା ଖାଏସନ୍ ଯେ ସବକର୍ ଘରେ ଖାଲି ସବୁବେଲେ ସଖାଲନୁ ରାଏତ୍ ଡାଡୁମ୍ ପତର୍, ଡାଡୁମ୍ ପତର୍ ହେଇକିରି ମାନେ ସବୁବେଲେ କରୁଥିସନ୍। ତ ମୁଇଁ ବି ଆଜ୍ କରବି, ବହୁତ ଦିନୁ ନି ଖାଇଥାଇ, ଜଣେ ବୁଲେଇ ଆନିଥିଲା, ଦେଖଲି ତ ଘିନି ପକାଲି। ତ ଚାଲ ଷ୍ଟାର୍ଟ କର୍ମା। ଏଖେନ୍ କଟା ଚୁପା ସବୁ ଷ୍ଟାର୍ଟ କର୍ମା। ହେଦି ବସେଇ ଦେଇଛେଁ ଭାତ୍, ଆଉ କାଏଲ୍ ମାଛ୍ ଛାନିଥିଲୁଁ ହେ କଢ଼େଇକେ ଫିର୍ ହେନ୍ତା ପୁରା ବସେଇ ଦେଇଛେଁ, ଗ୍ୟାସ୍ ପୁଛା ପୁଛି ନି କରି। ତାରପରେ ଇଟା ମୁଇଁ ଶାଗ୍ ସୁଗାକେ ମାନେ କାଟି ଦଉଛେଁ। ଆଉ ଆପଣମାନେ କେନ୍ତା କରସନ୍, ଇ ଶାଗ୍ ଖାଏସନ୍ କି ନି, କମେଣ୍ଟ କରବେ ନିହାତି ଭାବେ। ଆଉ ଗୁଟେ କଥା, ମାନେ ପ୍ରାୟ ଲୋକ୍ ଥିସନ୍, ଅଧା ଲୋକ୍ ଫାର୍ଷ୍ଟ ଧୁଇ ଦେସନ୍ ଶାଗ୍‌କେ, ତାରପରେ କାଟସନ୍। ବାକି ମୁଇଁ ଯେନ୍ ଶାଗ୍ ମାନେ ମାଟି ମାଟି ନି ହେଇଥିସି, ହେଟାକେ ଫାର୍ଷ୍ଟ କାଟି ଦେସି ଆଉ ପଛେ ଧୁଇସି। ତ ଆପଣମାନେ କେନ୍ତା କରସନ୍, କମେଣ୍ଟ କରିକିରି ବତାବେ। ମୁଇଁ ତ ହେନ୍ତା ହିଁ କରସି। ଆଉ ଇଟା ଆକ୍ଚୁଆଲିରେ ମୁଇଁ ଡ୍ୟୁଟିରେ ବି ଥିଲି, କାମ୍ ନି ଥାଇ ବେଲେ ଭଏସ୍ ଓଭର୍ କରୁଥିଲି। ତ ମାନେ ସାଇଡ଼୍ ଆଡ଼ର୍ ନଏଜ୍ ଭଏସ୍ ଯଦି କିଛି ଆସୁଥିବା, ମାନେ ମ୍ୟାନେଜ୍ କରିଦେବେ। ତାରପରେ ଇଟା କାଟି ସାରିଦେଲି ପରେ ମୁଇଁ ଏଥି ରଖିଦେବି, ଆଉ ମାନେ ଏଥିକେ ଦୁଇ ତିନି ଥର ଧୁଇଦେବି। ଧୁଇ ଧୁଆ କରି ସାରଲା ପରେ ଦେଖ, ଇନେ ମୁଇଁ କଢ଼େଇକେ ଇଟା ଅଲଗେଇ ଦଉଥିଲି, କାଏଁ ଯେ ହେନେକେ ମୁଇଁ ରୋଷେଇ କରବି କହିକିରି। ଆଉ ଦେଖଲି ହେତେଖନ୍ ଭାତ୍ ବି ହେଇଯାଇଥିଲା ନ ବେଲେ କଢ଼େଇକେ ହେନେ ରଖିଦେଲି। ତାରପରେ ହେ କଢ଼େଇ ଟିକେ ମଇଲା ହେଇଯାଇଥିଲା କି ମାନେ ସୋଜ୍ ରଖିଥିଲେ ହେଲେ ଧୁଆ ଧୁଇ ନି କରିକିରି ହେନ୍ତା କିଛି କାମ୍ କରି ମନ୍ ନି ଲାଗେ, ତ ମୁଇଁ ହେତା ଟିକେ ଟିକେ ଧୁଇକିରି ଆନିକିରି ରଖିଦେଲି। ଆଉ ମୁଇଁ ହେନ୍ତା ହିଁ ଗୁଟେ ହିଁ ରୁମେ ରହେସିଁ, ମାନେ ମୋର୍ ଗୁଟେ ହିଁ ରୁମ୍, ମୁଇଁ ଏକଲା ସିଙ୍ଗଲ୍ ରହେସିଁ। ତ ମାନେ ଦେଖୁଥିବ, ସବୁ ଦିଶୁଥିବା ହେନେ କି ବେଡ୍ ପାଖେ, ଗ୍ୟାସ୍ ପାଖେ ସବୁ। ମାନେ ବାହାରେ ରହେଲେ ଏନ୍ତା ହିଁ ଏ, ଗୁଟେ ହିଁ ରୁମ୍‌ରେ ମାନେ ଏକଲା ରହେଲେ ବି ଏତେ ସାରା ପ୍ରୋବ୍ଲେମ୍ ହେସି। ତ ସବୁ ଗୁଟେ ଠାନେ ଅଛେ। ତାରପରେ ଇଟା କିନି ମୁଇଁ ଭାତ୍ ଗାଲି ଗୁଲା ସାରି ଦେଇକିରି ଇନେ କଢ଼େଇକେ ବସେଇ ଦେଇଛେଁ। ଆଉ ଦେଖ, ସବୁ ରେଡି କରି ରଖିଦେଇଛେଁ। କା'ଯେ କି କହିଲେ ମୋର୍ କେହି କ୍ୟାମେରାମ୍ୟାନ୍ ନି ନ ନା, ହେତାର୍ ଲାଗି ମୁଇଁ ସବୁକେ ଫାର୍ଷ୍ଟ ରେଡି କରିକିରି ରଖିଦେଇଛେଁ, ନି ହେଲେ ଆପଣମାନକେ କେନ୍ତା ଦେଖେଇ ପାରବି? ତ ଇନେ ମୁଇଁ କଢ଼େଇକେ ଗରମ୍ କରି କାଜେ ବସେଇ ଦେଇଛେଁ, ଆଉ କଢ଼େଇ ବି ପ୍ରାୟ ଗରମ୍ ହେଇଗଲାନ। ତାରପରେ ମୁଇଁ ଏଥିକେ ଦେଇଦେବି ତେଲ୍। ତେଲ୍‌କେ ଦେଇ ସାରଲା ପରେ ଟିକେ ଡେରି ଗରମ୍ ହେଇକେ ଯେ ଛାଡ଼ିଦେବି। ତେଲ୍‌ଟା ଟିକେ ଫୁଟ୍ଲା ପରେ ହିଁ ମାନେ କିଛି ଦେଲେ ଭଲ୍ ଲାଗ୍ସି, ନାଇଁ ତ ତେଲ୍ ଯଦି ନି ଫୁଟିଥିବା ହେଲେ ମାନେ ଶାଗ୍‌ର ଟେଷ୍ଟ ବି ନି ଆସେ। କେନ୍ସି ଜିନିଷ୍‌ର ବି ତେଲ୍‌କେ ମାନେ ଭଲ୍‌ସେ ଗରମ୍ ହେଇକି ଦେବାର୍ କଥା। ହେଥିର୍ ଲାଗି ମୁଇଁ ଏନେକେ ଦେଇ ଦେଇଛେଁ ଗରମ୍ ହେଇକା ଯେ। ତାରପରେ ମୁଇଁ ଏଥିକେ ଦେଇଦେବି ସୋରିଷ୍‌କେ। ମୁଇଁ ନର୍ମାଲି ହେନ୍ତା ରାନ୍ଧବି, ସୋରିଷ୍ ଆଉ ଲଙ୍କା ଖାଲି ଦେଇକିରି ଆଉ ଟମାଟୋ ଦେଇକିରି, ହେନ୍ତା କିଛି ଅବଡ଼ ଜବଡ଼ ମୁଇଁ ଦେଇକିରି ନି ରାନ୍ଧେ। କା'ଯେ କି କହିଲେ ଆଏଜ୍ ଟିକେ ଏତେ ମନ୍ ଭି ନି ଲାଗୁଛେ ରାନ୍ଧି କାଜେ, ହେତାର୍ ଲାଗି। ନି ହେଲେ ଏଥି ବାଇଗନ୍ ଫାଇଗନ୍ ପକାଲେ ବି ଭଲ୍ ଲାଗ୍ସି। ତାରପରେ ଏଇଟା ଲଙ୍କାକେ ଦେଇଦେଲି ଆଉ ମାନେ ଭଲ୍‌ସେ ଟିକେ ଭାଜିଦେବି ଲଙ୍କାକେ। ଆଉ ଶାଗ୍‌କେ ଏନ୍ତା ନର୍ମାଲ୍ ରାନ୍ଧଲେ ହେଲେ ଭଲ୍ ଲାଗ୍ସି। ମତେ ତ ଭଲ୍ ଲାଗ୍ସି, ଆଉ କାହାକେ କେନ୍ତା ଲାଗ୍ସି ନାଇଁ ଜାନି। ମୁଇଁ ମୋର୍ ମାନୁ ଏନ୍ତା ହିଁ ଶିଖିଛେଁ, ଥରେ ଥରେ ମୋର୍ ମା ଏନ୍ତା କରିକିରି ରାନ୍ଧି ଦେସି। ତାରପରେ ଦେଖ, ମର୍ଚି ଭାଜି ହେଇ ସାରଲା ପରେ ମୁଇଁ ଶାଗ୍‌କେ ଦେଇଦେବି ହେଥିକେ। ଶାଗ୍ ଶାଗ୍‌କେ, ସବୁ ଶାଗ୍‌କେ ଚିପି ଚିପି ଦେଇଦେବି ଟିକେ ଟିକେ ପାଏନ୍, ମାନେ ପାଏନ୍ ବେଶୀ ହେଇଯିବା ନା, ହେଥିର୍ ଲାଗି ମୁଇଁ ଚିପି ଚିପି ଦେଇଦେବି। ତାର୍ପରେ ଇଟାକେ ଠିକ୍ ସେ ଘାଟି ଦେଇକିରି ଢାପି ଦବ, ଇଟାକେ ଟିକେ ଡେରି ମାନେ ଛାଡ଼ିଦବ ହେନ୍ତା ସିଝିକା ଯେ। ମାନେ ଟିକେ ଡେରି ପରେ ମୁଇଁ ଇଟାକେ ଉଘ୍ରି କରି ଭଲସେ ଘାଟି ଦେବି। କା'ଯେ କି କହିଲେ ମଝି ମଝି ଥି ଘାଟୁଥିବ ଯେତେ, ମାନେ ଶାଗ୍ ହଉ, ଯେନ୍ସି ଶାଗ୍ ବି ଟିକେ ଟିକେ ମଝି ମଝି ଥି ଉଘ୍ରି ଉଘ୍ରି କରି ଘାଟୁଥିଲେ ଭଲ୍ ଲାଗ୍ସି। ଆଉ ଢାପି ଢାପି କରି ସିଝାଲେ ବି ଭଲ୍ ଲାଗ୍ସି। ହେଥିର୍ ଲାଗି ମାନେ ସବୁବେଲେ ଢାପି ଢାପି କରି ସିଝାବାର୍ କଥା। ଶାଗ୍‌ଟା ଟେଷ୍ଟ ଲାଗ୍ସି ଢାପି ଢାପି କରି ସିଝାଲେ। ତ ମୁଇଁ ଏନେ ମଝି ମଝି ଥି ଉଘ୍ରେଇ ଦେସି, ଢାପି ଦେସି, ଫେର୍ ଇଏ କରିଦେସି। ତାର୍ପରେ ଇଟା ଦେଖ, ଆଉ ଟିକେ ଭାଜି ହେଇଗଲାନ, ତ ମୁଇଁ ଆଉ ଟିକେ ଇଏ କରିଦେଲି। ତାର୍ପରେ ଇନେ ମୁଇଁ ନେଇଛେ ପାଞ୍ଚଟା ଟମାଟୋ, ମାନେ କୁବି ଏନ୍ତା ଡାଡୁମ୍ ଶାଗ୍ ହଉ କି ମୂଲା ଶାଗ୍ ହଉ, ବେଶୀ ଟମାଟୋ ଦେଲେ ବେଶୀ ଭଲ୍ ଲାଗ୍ସି। ହେତାର୍ ଲାଗି ମୁଇଁ ଇନେ ନେଇଛେ ପାଞ୍ଚଟା ଟମାଟୋ। ଆଉ ଫେର୍ ଶାଗ୍‌ର ପାଏନ୍ ଟିକେ ଟିକେ ଶୁଖିଗଲାନ, ତ ମୁଇଁ ଏଥିକେ ଦେବି ନୁନ୍। ନୁନ୍‌କେ ମୁଇଁ ହେତ୍କି ବେଲେ ଦେସି, ଆଉ ତମେ କେତେବେଲେ ଦେସ କମେଣ୍ଟ କରିକିରି ବତାବ କି ନୁନ୍ କେତେବେଲେ ଦେବାର୍ କଥା କି ଇ ଶାଗ୍‌କେ କେନ୍ତା ରାନ୍ଧବାର୍ କଥା। ଆପଣ ଯଦି ଜାନିଛନ୍ ଭଲସେ ହେଲେ କମେଣ୍ଟ କରିକିରି ବତାବେ। ମୁଇଁ ତ ଏନ୍ତା ହିଁ ରାନ୍ଧସିଁ, କା'ଯେ କି ମୁଇଁ ଠିକ୍ ସେ ରୋଷେଇ କରି ନାଇଁ ଜାନେ। ତାର୍ପରେ ଇଟା ହଉଛେ ଟମାଟୋକେ ମୁଇଁ କାଟି ଦେଇଛେଁ। ଟମାଟୋକେ ଆକ୍ଚୁଆଲିରେ ଚିଟକି ଚିଟକି ଦେଲେ ବି ଭଲ୍ ଲାଗ୍ସି, ହାତେ ଚିଟକିଲେ ଭଲ୍ ଲାଗ୍ସି। ବାକି ମୁଇଁ ଏନେ କାଟି ଦେଇଛେଁ, କା'ଯେ କି କହିଲେ ମାନେ ଯେହେତୁ ମୁଇଁ ନିଜେ ହିଁ କ୍ୟାମେରାମେନ୍, ମୁଇଁ ନିଜେ ହିଁ ଇଏ, ତ ମୁଇଁ ଏନେକେ ଟମାଟୋକେ କାଟିକିରି ରଖିଦେଇଛେଁ ନିଜେ, ଏନ୍ତା ମାନେ ସହଜ୍ ଲାଗ୍ବା ଦେଇ କାଜେ କହିକିରି। ତ ଇନେ ଦେଖ, ପାଏନ୍ ପୁରା ଶୁଖିଗଲାନ, ପୁରା ଟିକେ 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 ଜଷ୍ଟ ପାଏନ୍ ଥିବା, ପୁରା ଶୁଖିଯିବା। ତାର୍ପରେ ମୁଇଁ ଏଥିକେ ଦେବି ଟମାଟୋ। ତ ଏଖେନ୍ ମୁଇଁ ଦେଇଦେଲି ଟମାଟୋକେ। ତାର୍ପରେ ଟମାଟୋକେ ବି ଦେଇ ସାରଲା ପରେ ପୁରା ସବୁଆଡ଼େ ଭଲସେ ଘାଟି ଦେବ। ଇଟାକେ ମୁଇଁ ଭଲସେ ଘାଟି ଦେଇ ସାରଲା ପରେ ଭଲସେ ଟିକେ ଢାପିଦେବି। ଦେଖ, ତାର୍ପରେ ଇଟା ମୁଇଁ ଉଘ୍ରାଲି ବେଲେ ଟମାଟୋ ବି ଟିକେ ଟିକେ ମାନେ ସିଝଲା ସିଝଲା ଟାଇପ୍‌ର ହେଇଗଲା। ତ ମୁଇଁ ଏନ୍ତା ମାନେ ପାତିଆ କି ଚଟୁ ଯାଏଁଥିକେ ହେଲେ ଟମାଟୋକେ ମାନେ ଭଲସେ ଇଏ କରିଦେବି, ବିଲେଇ ଦେବି, ଯେନ୍ତା କି ମାନେ ଶାଗ୍ ଟିକେ ଲେଥେର୍ ପେଥେର୍ ହେବାର୍ ଲେଖେ। ଆଉ ଟମାଟୋ ମାନେ ଶାଗ୍ ଥିକେ ଯେତ୍କି ଟମାଟୋ ଦେବ ହେତ୍କି ଭଲ୍ ଲାଗ୍ସି। ମତେ ତ ହେନ୍ତା ଭଲ୍ ଲାଗ୍ସି। ଆଉ ଆପଣମାନକେ କେନ୍ତା ଲାଗ୍ସି କମେଣ୍ଟ କରିକିରି ନିଶ୍ଚୟ ବତାବେ। ଆଉ କେନ୍ତା ରାନ୍ଧଲେ ଇଟା ମାନେ ଭଲ୍ ଲାଗ୍ସି, ଟେଷ୍ଟ ଲାଗ୍ସି, ହେନ୍ତା ଯଦି ଆପଣ ଜାନିଛନ୍, ଯେନ୍ତା ବି କହେବେ, କାଏଁ କାଣା ମିଶାଲେ ଭଲ୍ ଲାଗ୍ସି। ମୁଇଁ ତ ଜାନିଛେଁ ଏଥିକେ ବାଇଗନ୍ ବି ମିଶାଲେ ଭଲ୍ ଲାଗ୍ସି। ଆଉ କାଏଁ କାଣା ମିଶାସ ଯଦି ତମେ ହେରା କମେଣ୍ଟ କରିକିରି ବତାବ। ମୁଇଁ ତ ଯେନ୍ତା ଜାନିଛେଁ ନର୍ମାଲି ଏନ୍ତା ହିଁ ଜାନିଛେଁ। ଆଉ ଏନ୍ତା ଶାଗ୍ ବହୁତ୍ ଦିନୁ ଖାଇ ମନ୍ ଲାଗୁଥିଲା, ତ ମୁଇଁ ରାନ୍ଧି ପକାଲି। ତ ଇଟା ମୋର୍ ଶାଗ୍ ଫାଇନାଲି ହେଇଗଲାନ, ଟମାଟୋ ବି ସିଝିଗଲାନ ଆଉ ଶାଗ୍ ବି ସିଝିଗଲାନ। ଏଖେନ୍ ମୁଇଁ ଇଟାକେ ଉତରେଇ ଦେବି। ତାର୍ପରେ ଲଞ୍ଚ କରିକିରି ମୁଇଁ ଆପଣମାନକର୍ ସାଙ୍ଗେ କଥା ହେବି। ସୋ ଇଟା ମୁଇଁ ଫାଇନାଲି ସବୁ କାମ୍ ସାରିକିରି, ଖାଇ ପିଇ କରି, ଲଞ୍ଚ କରିକିରି ସାରିଦେଲିନ। ଆଉ ଏଖେନ୍ ମୁଇଁ କାଁ କରିବି କହିଲେ, ଏଖେନ୍ ମୁଇଁ ଟିକେ ରେଷ୍ଟ ନେବି। ତାର୍ପରେ ଉଠଲେ ଫେର୍ ମତେ ଡ୍ୟୁଟି ଯିବାର୍ ଅଛି, ହେଥିର୍ ଲାଗି ମାନେ ମୁଇଁ ଟିକେ ରେଷ୍ଟ କରବି ଯେନ୍ତା ହେଲେ। ଆଉ ଲୋକକେ ଯେନ୍ତା ବି ଦିନ ଗୁଟା ଥି ଟିକେ ରେଷ୍ଟ ଦରକାର ହିଁ ଦରକାର। ତ ମୁଇଁ ଏବେ ରେଷ୍ଟ କରବି ଆଉ ଆଜିର୍ ଇ ଭିଡ଼ିଓକେ ମୁଇଁ ଇନେ ହିଁ ମାନେ ଷ୍ଟପ୍ କରୁଛେଁ। ତ ମୋର୍ ନେକ୍ସଟ ଭିଡ଼ିଓକେ ଆପଣ ୱେଟ୍ କରିଥିବେ। ଯଦି ବି ଭିଡ଼ିଓ ଭଲ୍ ଲାଗଲା, ଯଦି ଏତ୍କି ଦୂର୍ ଯାଏ ଯେନ୍ତା ବି ଦେଖିଛନ୍, ତ ଲାଇକ୍ ଗୁଟେ ଯେନ୍ତା ବି କରବେ, କମେଣ୍ଟ ଯେନ୍ତା ବି କରବେ। ଆଉ ଯଦି ମୋର୍ ଚ୍ୟାନେଲ୍କେ ନୂଆ କରି ଆସିଛନ୍, ଜଲ୍ଦି ଜଲ୍ଦି କରି ସବସ୍କ୍ରାଇବ୍ କରିଦେବେ। ମତେ ସପୋର୍ଟ କର, ଜଲ୍ଦି ଯେନ୍ତା ଆଗ୍ତି ଯିବି।